ହ୍ୟାଲୋ, ହାଏ, ନମସ୍କାର, ରାମ ରାମ ସମସ୍ତଙ୍କୁ। ବହୁତ ଦିନ ପରେ ଆପଣଙ୍କ ସାଙ୍ଗେ କଥା ହେବାକେ ମୌକା ମିଲଲା। ଏତେ ଦିନ ପରେ ଖରା ସରିଲା ପରେ ଫାଇନାଲି ଭବାନୀପାଟଣାରେ ଟିକେ ବର୍ଷା ହେଲା। ତ ଆମେ ଦୁଇ ଜଣ କାଣା ଡିସାଇଡ୍ କନୁ, ମୁଇଁ ଆଉ ମୋର୍ ହଜବେଣ୍ଡ, କି ଚାଲ ଆଜି କିଛି ବାହାରେ କିଛି ଖାନା ଟିକେ ଖାଏମା ବୋଲି। ତ ସମସ୍ତଙ୍କୁ ପଚରା ଉଚରା କନୁ କି ରେଟିଂ ବି ଦେଖନୁ, କେନେ ଗୋଟେ ଭଲ୍ ରେଷ୍ଟୁରାଣ୍ଟ ଅଛେ। ତ ଫାଇନାଲି ଆମେ ଗୋଟେ ରେଷ୍ଟୁରାଣ୍ଟଟେ ପାଇନୁ, ଯାର୍ ନାଁ ହଉଛେ କି I love BFF। ହର୍ ଟାଇପ୍ର ଖାନା ଇନେ ଆଭେଲେବୁଲ୍ ଥିଲା। ତ ଦେଖୁଁ, ଟିକେ ଏକ୍ସପ୍ଲୋର କରୁଁ କେନ୍ତା କାଣା ଅଛେ ବୋଲିକି। ଏଇଟାଟା ହଉଛେ ତାର ଏଣ୍ଟ୍ରାନ୍ସଟା। ସବକର୍ନୁ ରିଭ୍ୟୁ ଭଲ୍ ଶୁନଲା ପରେ ଆମେ ଦୁଇ ଜଣ ବାହାରି ପଡ଼ନୁ। ଆଉ ଏକ୍ଚୁଆଲି ଆମର୍ ସାଙ୍ଗେ ଗୋଟେ ଅଜୀବ ଇନସିଡେଣ୍ଟ ହେଲା। ଆମେ ଫେମସ୍ ରେଷ୍ଟୁରାଣ୍ଟ ବୋଲି ଗଲୁ, ଆଉ ଦେଖଲୁ ସବୁ ବାହାରେ ତ ଭଲ୍ ଥିଲା, ଦେଖଲା ବେଲେ କେହି ବି ନି ଥିଲେ। ତ ଏକ୍ଚୁଆଲି ରିଜନଟା କାଣା ହଉଛେ କି ଆମେ ବହୁତ ଜଲ୍ଦି ପଲେଇ ଯାଇଥିଲୁ, ତ କେହି ବି ନି ଆସିଥିନ୍। ଆମେ ତାଙ୍କର ଫର୍ଷ୍ଟ କଷ୍ଟମର ଥିଲୁ। ତ ଆମର୍ ପରେ ପରେ ଆସଲେ। ଆଉ ମୁଇଁ ଇଟା ଦେଖୁଛେଁ କେନ ମେନୁ କାଣା କେନ୍ତା ଅଛେ। ଇଟା ମକଟେଲ୍ କକଟେଲ୍ ବଗେରା ସବୁ ଇନ ଅଛେ। ବୋଧେ କାର ବର୍ଥଡେ ସେଲିବ୍ରେସନ୍ ହେବାର୍ ଥିଲା ହେଦିନେ କି ଅଲରେଡ଼ି ହେଇଥିଲା, ଆମକୁ ତ ଜଣା ନି ଥାଇ। ଇଟା ଦେଖି ପାରୁଥିବେ ରେଷ୍ଟୁରାଣ୍ଟର ଭିଉଟା କେନ୍ତା କାଣା ଅଛେ। ଆଉ ମତେ ତ ଓଭରଅଲ୍ ଭଲ୍ ଲାଗଲା ରେଷ୍ଟୁରାଣ୍ଟଟା। ତ ସବୁଆଡ଼େ ମୁଇଁ ଟିକେ ଭିଡ଼ିଓଟା କରିଦଉଛେଁ, କେନେ କାଣା କେନ୍ତା ଅଛେ। ଏଟା ଇନର୍ ଇ ସେକ୍ସନ୍‌କେ ଆମେ ଲାଷ୍ଟକେ ଯିମା, କେନ୍ତା କାଣା ଅଛେ। ତ ଯେନ୍ଥିର୍ ଲାଗି ଆସିଛୁଁ ସେଥିରେ ତ ଆଟାକ୍ କରସୁଁ ପହେଲା। ତ ମହାରାଜାଟା ଅର୍ଡ଼ର କଲେ, କାଣା କେନ୍ତା କାଣା ଖାଏମୁ ବୋଲିକି। ଆଉ ଯେନ୍ ବି ରେଷ୍ଟୁରାଣ୍ଟକେ ଯିମୁ, ଆମ ଦୁଇ ଜଣଙ୍କର one type of couple goal ଅଛେ କି ଆମେ ଯାହା ମଗଉଁ କି ନି ମଗଉଁ, ଚିକେନ୍ ଲଲିପପ୍‌ଟା ପହେଲା ମଗାମୁ। ବଟ୍ ଆମେ ଷ୍ଟାର୍ଟରରେ ମୁଇଁ ମଗାଲି, ଦେଖୁନ୍ କାଣା କାଣା ମଗାଲି। ମୁଇଁ ଆକ୍ଚୁଆଲି ବହୁତ ହଡ଼ବଡ଼ିରେ କହିତେଲ୍ ଯାଉଥିସି ନା। ଆପଣଟା ଭିଉଟା ଏନ୍ଜୟ କରୁନ୍, କେନ୍ତା କାଣା ଲାଗଲା ଆପଣ ସେୟାର କରିବେ। ଫର୍ଷ୍ଟ ମୁଇଁ ସୁପ୍ ମଗାଲି। ସୁପ୍ ମଗାଲା ପରେ ମସାଲା ପାପଡ଼ ଗୋଟେ ମଗାଲି। ମସାଲା ପାପଡ଼ ବିନା ତ ମତେ ରେଷ୍ଟୁରାଣ୍ଟ ଯିବାକେ ହିଁ ପସନ୍ଦ ନି। ମସାଲା ପାପଡ଼ ମୋର୍ ଫେଭରେଟ୍ ହେ। ଇଟା ହଉଛେ ଚିକେନ୍ ଲଲିପପ୍। ତାକେ ଦେଖିକି ମୁହଁରେ ପାନି ହିଁ ପଲେଇ ଆସି। ଆଉ ଇଟା ମୋର୍ କପୁଲ୍ ଗୋଲ୍ ହେ। ଯେନ୍‌କେ ବି ଯିମୁ, ଯାହା ବି ଯିମୁ, ଚିକେନ୍ ଲଲିପପ୍ ପ୍ଲସ୍ ନାନ୍। ଆଉ ଯାହା ବି ଏକ୍ସଟ୍ରା ଆଇଟମ୍, ମସରୁମ୍ ବଗେରା ଟିକେ ଅର୍ଡ଼ର କରିଦେଲୁ। ଫିର୍ ଗଲୁ ଆମେ ମକଟେଲ୍ ସେକ୍ସନ୍‌କେ। ମକଟେଲ୍ କକଟେଲ୍ ଯାହା ବି ହଉ, ମତେ ତ ସବୁ ପସନ୍ଦ ନାଇଁ, ତ ମକଟେଲ୍ ପିଇଲୁ, ଏନ୍ଜୟ କଲୁ ଆଉ ଆସ୍‌ଲୁ ଘରକେ। Thank you.